50,000 ଟଙ୍କାନେ ଡିଲ୍ ହେଲା, ଆଉ 25,000 ଟଙ୍କାନେ ଶିଶୁପୁତ୍ରକେ ବିକିଦେଲା ମା। ଯେନ୍ ଘଟଣା ଘଟିଛେ କୋଇଡ଼ା ବ୍ଲକନ ପାଟପୁଟା ପଞ୍ଚାୟତରେ, ଆମେ ସେନ୍ ଗାଁରେ ଅଛୁ। ଆଉ ଏଇଟା ହଉଛେ ସେଇ ପାର୍ବତୀ ଲୁଗୁନର ଘର୍, ଯେନ୍ ଘର୍ ଗୋଟେ ଶିଶୁପୁତ୍ର ଜନ୍ମ ନେଇଥିଲା, ତାକେ ରାଉରକେଲା RGHରେ ବିକ୍ରି କରିଦେଇଥିବା ଯେ କି ଅଭିଯୋଗ ଆସୁଛେ। ଏଇଠି ଆମେ କହିପାରମା ଯେ, ଯୋଉ ରହିଛେ ମାର ମମତା ଆଗରେ ଯେ କି ପଇସା ବଡ଼ ହେଲା ଆଉ ମାର ମମତା ଏଇଠି ତୁଚ୍ଛ ହେଲା। ଯେନ୍ ଆଶା ଦିଦି ରହିଛନ୍, ତାଙ୍କ ସାଙ୍ଗରେ କଥା ଲାଗମା। କାଣା ଘଟଣା ହେଇଥିଲା ଆଜ୍ଞା? ଯେନ୍ 1.5 ମାସର ଘଟଣା, 2 ମାସ ବିତବାକେ ଯାଉଛେ, କାଣା ଘଟଣା ହେଇଥିଲା ଯେ ପାର୍ବତୀ ବିକିଦେଲା ଛୁଆକେ? ସେ ତ ଆଜ୍ଞା କହୁଥିଲା, ମୋର ଏଇ ତିନିଟା ଝିଅ, ଗୋଟେ ପୁଅ, ଏମାନଙ୍କୁ ଦେଖିବି, ଏଇ ଛୁଆଟାକୁ ମୁଇଁ ଯାହାକୁ ହେଲେ ଦେଇଦେବି ବୋଲି କହୁଥିଲା। ହଁ। କ'ଣ ମାନେ ଘଟଣା ଘଟିଲା, ଟିକେ ଫାଷ୍ଟରୁ କହିଲେ। ସେ ଏମିତି ପ୍ରେଗନେଣ୍ଟ ହେଲା, ତାର ଦେଖିବାର ପାଇଁ କେହି ନାଇଁ ବଡ଼େ, ସେ ତାକୁ ଏଠି ରହିବାକୁ ବି ଦେଲେ ନାଇଁ ବଡ଼େ, ସେ ପଳେଇଲା ଆଉ। ପଳେଇଲା। କାହିଁ ଗଲା? ସେଇଟା ତ କୋଉଠି ଅଛି ଆମେ ବି ଜାଣିନାହିଁ, ତାର ନମ୍ବର ବି ଲାଗୁନି। ଆପଣ କହିଛନ୍ ଯେ 50,000 ଟଙ୍କାରେ ଡିଲ୍ ହେଇଥିଲା, 25,000 ଟଙ୍କାରେ ବିକ୍ରି ହେଲା, କାଁ କହିବେ? ସିଏ କହୁଥିଲା। କିଏ ସେମିତି କହୁଥିଲା? ପାର୍ବତୀ। ପାର୍ବତୀ ଏନେ କେନ୍ଠି ଅଛି? ହେଇଟା ତ ଏଠି ଦିନେ ଆସିଥିଲା ଆଉ ପଳେଇଲା। ଆଚ୍ଛା। ଆଉ ତ ତାକୁ ଆମେ ଛୁଆ ହେଲା ବୋଲି କେନ୍ତା ଜାଣିଲ? ସିଏ ନିଜେ କହିଲା। କ'ଣ କହିଲା? ମୋ ପୁଅ ଗୋଟେ ହେଇଥିଲା ବୋଲି ଆଉ। କାହାକେ ବିକଲା ସେ ପୁଅଟା? ସେଇଟା ତ ମତେ ବି କହିଲା ନାଇଁ, ଆଉ ଇଏ ମୁଇଁ ବି ଜାଣି ନାଇଁ କହିଲା ସିଏ। ରହିଛନ୍ ଯେ ଅଙ୍ଗନବାଡ଼ି ଦିଦି ରହିଛନ୍, ତାଙ୍କ ସାଙ୍ଗେ ଟିକେ କଥା ଲାଗମା। ଦିଦି, କାଣା ଗୋଟେ ଘଟଣା ଏଇ ଯେ ଏଟା କହିପାରିବା ଗୋଟେ ଯେ କି ଅନାମୁସ୍କ ଘଟଣାଟେ, ଯେ ବିକିଦେଲା, ଯେ ଛୁଆକେ ପାର୍ବତୀ ବିକିଦେଲା, ଗୋଟେ ପୁଅ ଛୁଆକେ, ଯେନ୍ ପୁରା ଘଟଣା ବାରେ କାଣା ଜାଣିଛନ୍? ଆଜ୍ଞା, ପୁରା ଘଟଣା ବାରେ ତ ଆମେ କିଛି ଏତେ ସଠିକ୍ ଭାବରେ ଜାଣିପାରି ନାଇଁ। ସିଏ ଯେତେବେଳେ ତା ପେଟରେ ଛୁଆ ରହିଲା, ସେତେବେଳୁ ହିଁ ତାକୁ ଘରେ ରଖେଇ ଦେଲେ ନାହିଁ। ସେ ଘରୁ ଏପଟ ସେପଟ ହେଲା, କୁଆଡ଼େ ରହିଲା, କ'ଣ କଲା, ଆମେ ବି ଜାଣିପାରିଲୁ ନାହିଁ ତାକୁ। ଆଉ କେନ୍ ଦିନ ଛୁଆ ଜନ୍ମ ହେଇଛି ବି ଆଜ୍ଞା ମୁଁ ଜାଣିପାରିନି, କାରଣ ବାହାରେ ରହିଥିଲା। କେବଳ ଆଶା ଦିଦି କହିବାରୁ ମୁଁ ଏତିକି ଜାଣିଲି ଯେ ତାର ପୁଅଟେ ହେଇଛି ବୋଲି। ତାର ଛୁଆର ଆମେ ଜନ୍ମ ବି ଏଣ୍ଟ୍ରି କରିପାରି ନାହିଁ। ମୁଁ ତ ଜାଣି ହିଁ ପାରିଲି ନାହିଁ, ସେ କହିବାରୁ ମୁଁ ଜାଣିଥିଲି ଆଜ୍ଞା। ତାପରେ ଯେତେବେଳେ ଛୁଆ ତାର ସେଠି ହେଲା, ମୁଁ ତାର ଘରକୁ ଆସିଛି ବାରମ୍ବାର। ମୋର ତ ଅଙ୍ଗନବାଡ଼ି ସେଣ୍ଟର ଏଇଠି। ମୁଁ ସବୁବେଳେ ଆସିଲେ ଏଇଠି ପାର୍ବତୀ କାହିଁ ଗଲା କୁହେ, ନାହିଁ ବୋଲି କହନ୍। ତାର ଦିଅର ସିଏ ମେଣ୍ଟାଲ, ତାକୁ ମୁଁ ପଚାରେ ବେଳେ ସେ କହିଲା, ଆମେ ତାକୁ ରଖେଇ ଦେବୁନି ଏଠି, ଆମେ ଖେଦି ଦେଇଛୁ। ଘରେ କିଏ କିଏ ଅଛନ୍? ତାର ଦିଅର, ତାର ଏଠି ଚାରିଟା ଛୁଆ, ଝିଅ ତିନିଟା, ପୁଅ ଗୋଟେ, ଆଉ ସିଏ, ତାର ଶାଶୁ। ଶୁଣୁଥିଲେ ଯେନ୍ ଅଙ୍ଗନବାଡ଼ି ଦିଦି ରହିଛନ୍, ତାଙ୍କର କହେମା କଥା, ଇହାଦେ ତିନିଟା ଝି ଛୁଆ ରହିଛନ୍ ଆଉ ଗୋଟେ ପୁ ଛୁଆ ରହିଛେ। ତାର୍ ପରେ ବି ଗୋଟେ ପୁ ଛୁଆ RGH Rourkela ସେଠି ଜନ୍ମ ନେଲା ଆଉ ତାକେ ପାର୍ବତୀ ଲୁଗୁନ ବିକ୍ରି କରିଦେଲା। ମୁଁ ହେଲି ଅନିତା ସାହୁ, ଶିଶୁ ବିକାଶ ଅଧିକାରିଣୀ, କୋଇଡ଼ା। ଆଉ ଏଇ ଯୋଉ ଶିଶୁ ବିକ୍ରି ଘଟଣା ଗୋଟେ ସାମ୍ନାକୁ ଆସିଛି ପାଟମଣ୍ଡା ଅଞ୍ଚଳର, ସେ ବିଷୟରେ କ'ଣ କହିବେ? ଏ ଗୋଟେ ନିନ୍ଦନୀୟ ଅପରାଧ। ଏ ଯୋଉ ମା ଯୋଉ ଏଇ ବିକ୍ରି କରିଛି, ତା ବିରୁଦ୍ଧରେ ତ କାର୍ଯ୍ୟାନୁଷ୍ଠାନ ହେବ। ଏହା ଛଡ଼ା ଆମେ ଖୋଜିକି ପାଇବୁ ଯେ ସେ ଛୁଆ ବର୍ତ୍ତମାନ କେଉଁଠି ଅଛି ଏବଂ କିପରି ଅଛି। ଏବଂ ଏଇଥିଲାଗି ଅଙ୍ଗନବାଡ଼ି ୱାର୍କର, ଆଶା ଏବଂ ସୁପରଭାଇଜର ମିଳିତ ସହଯୋଗରେ ଆମେ ସେଇ ଛୁଆକୁ ଖୋଜିବାକୁ ଚେଷ୍ଟା କରିବୁ ଏବଂ ତାପରେ ମଧ୍ୟ ଯଦି ନ ମିଳିଲା, ତାହେଲେ ପୋଲିସର ଆଶ୍ରୟ ନେବୁ। ଏହା ଛଡ଼ା ମୁଁ ଭାବୁଛି ବହୁତ ଶୀଘ୍ର ଏ ଛୁଆ ମିଳିଯିବ, ଯେହେତୁ ତା ମା ବହୁତ ଗୋଟେ ନିନ୍ଦନୀୟ ଅପରାଧ କରିଛି। ତା ଉପରେ ଆମେ ଗୋଟେ କାର୍ଯ୍ୟାନୁଷ୍ଠାନ କରିବୁ ଏବଂ ଆଗାମୀ ଦିନରେ ଏହି କାର୍ଯ୍ୟ ଯେପରି ନ ହୁଏ, ତା ପାଇଁ ଆମର ଅଙ୍ଗନବାଡ଼ି କର୍ମୀମାନଙ୍କୁ ଆମେ, ମାନେ, ଇଏ ନିର୍ଦ୍ଦେଶ ଦେବୁ ଯେ ଏଇଭଳିଆ କାର୍ଯ୍ୟକ୍ରମ ଆମ କୋଇଡ଼ାରେ କିପରି ନ ହଉ, ଯାହାଫଳରେ ଆମେ ଲଜ୍ଜିତ ହବୁ। କେନ୍ତା ଲାଗି ବିକ୍ରି କଲା, ତାକେ ନେଇକିରା ଏଇନେ ତଦନ୍ତ ଆରମ୍ଭ ହେଇଛେ। ଯେ ସିଡିପିଓ ରହିଛନ୍, ସିଡିପିଓ କହିଛନ୍ ଯେ ତୁରନ୍ତ ଯେ ଗୋଟେ କମିଟି ଗଠନ କରାଯିମା, ଆଉ କେନ୍ ଲାଗି ସେ ଛୁଆଟାକେ ବିକ୍ରି କରିଛେ, ତାକୁ ନେଇକିନା ଏବେ ତଦନ୍ତ ଆରମ୍ଭ ହେବା। ଅପରପକ୍ଷେ ଏ ଘରଟା ଦେଖୁନ୍, ଏ ଘର ହଉଛେ ସେଇ ପାର୍ବତୀ ଲୁଗୁନର ଘର। ଏଇ ଘରେ ନି ଚାରଟା ଛୁଆ ରହିଛନ୍, ଯେ କି ତିନିଟା ଝି ଛୁଆ ରହିଛନ୍, ଆଉ ଗୋଟେ ପୁ ଛୁଆ ରହିଛେ। ଆଉ ଯେନ୍ 18 ତାରିଖ, ଯେନ୍ କହିପାରିବା 8 ତାରିଖ, ଅଗଷ୍ଟ 8 ତାରିଖରେ ଯେବେ ମା ଗୃହକେ ଯାଇଥିଲା ପାର୍ବତୀ, ଆଉ ମା ଗୃହରେ ଗୋଟେ ଯେତେବେଳେ ଚିକିତ୍ସା ଆରମ୍ଭ ହେଇଥିଲା, ତାର୍ ପରେ ତାଙ୍କେ ଯେ କି ରାଉରକେଲା RGHକେ ସ୍ଥାନାନ୍ତର କରାଯାଇଥିଲା। ଆଉ ରାଉରକେଲାନେ ସେ 31 ତାରିଖ, ଅଗଷ୍ଟ 31 ତାରିଖ ଗୋଟେ ପୁ ଛୁଆକେ ଜନ୍ମ ଦେଇଥିଲେ। ହେଲେ ଦିନେ ଦୁଇ ଦିନ ଉତାରୁ ତାକେ ବିକ୍ରି କରିଦେଇଥିବା ଯେନ୍ ଅଭିଯୋଗ ହଉଛେ। କୋଇଡ଼ାନୁ ସୁନୀଲ କୁମାର ପଣ୍ଡା, ଓଟିଭି, ପିଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁନୁ, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।